1700 ଟଙ୍କାରେ ନୂଆ ନୂଆ ଡିଜାଇନର ପଲେଇ ଆସିଛେ। ନୂଆ ଡିଜାଇନ ଆସିଗଲା 1700 ଟଙ୍କାରେ। ହଁ। ଦେଖୁନ୍, କେତେ ବଢ଼ିଆ ଅଛି ଦେଖୁନ୍, ମାତ୍ର 1700। ଏଟା ଫେର୍ ବଣ୍ଡଲ ବାଟା ଅଛି, ସବୁ କଲର ଅଛି ଦେଖୁନ୍। ମାତ୍ର 4000 ଟଙ୍କା। ମାତ୍ର 4000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ବହୁତ ହି ମାତ୍ର 4000 ଟଙ୍କା। ଦେଖୁନ୍, 4000 ଟଙ୍କା ଦେଖୁନ୍, ଏଡ଼କି ବଡ଼ ମିଲନ, କେତେ ଲାଇନ ଅଛି ଦେଖୁନ୍। ମାତ୍ର 3100 ଟଙ୍କା। 3100 ଟଙ୍କାରେ ଏତ୍କି ବଢ଼ିଆ ଶାଢ଼ୀ। Blouse piece. ଦେଖୁନ୍। ମାତ୍ର 3500 ଟଙ୍କା। ଦେଖୁନ୍। 3500। 3500 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ବ୍ଲାଉଜ ପିସ୍ ଥାଇକରି ଡବଲ ବର୍ଡର ସପ୍ତା ଡିଜାଇନ ଟାଇପର ଟିକେ ଅଛି। ଭିଡିଓ ବନଉଛନ୍, ସେ ବି ନିଜେ ଚମକିଛନ୍, ଚମକିବା ରେଟ୍ ଶୁନିକରି ଘବରେଇ ଯିବେ। Double border. Double border. 4800। ମାତ୍ର? ମାତ୍ର 4800। ଚାର। ମାତ୍ର 6000 ଟଙ୍କା। ଦେଖୁନ୍, 6000 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ ଥିଲା ଷ୍ଟାର ସପ୍ତା ଶାଢ଼ୀ। ମାତ୍ର 7000 ଟଙ୍କା। ସାତ ଧଡ଼ି, 7000। 7000, 7000। ହଁ। ଦେଖୁନ୍। କେଦାରନାଥ ଶାଢ଼ୀ ଦେଖୁନ୍। କେନ୍ସି ଜାଗାରେ ଦେଖି ନାଇଁ ଥିବେ ଇ ଶାଢ଼ୀଟା। ଫାର୍ଷ୍ଟ ଟାଇମ୍ ଇନ ହିଁ ଲଞ୍ଚ ହେଲା ଦେଖୁନ୍, କେଦାରନାଥ ଶାଢ଼ୀ ଦେଖୁନ୍। ତାର ଆଞ୍ଚଲଟା ତ ପହଲା ଦେଖୁନ୍ କେନ୍ତା ପୁରା ସେ ପର୍ବତ, ବରଫିଲା ପାହାଡ଼ ଅଛି। ବରଫିଲା ପାହାଡ଼ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍। ଏଇଟା ଦେଖୁନ୍। କେଦାରନାଥ ଶାଢ଼ୀ। ଯଦି ଏଇଟା କମ୍ପିଟିସନରେ ଯିବା ବେଲେ ପ୍ରାଇଜ୍ ଜିତିକରି ଆଇବା ଦେଖୁନ୍, ଏନ୍ତା ଶାଢ଼ୀ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ କେ ପହଞ୍ଚି ଗଲିନ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ଯେନ୍ଟା କି ହେଲା ଶିବାନୀ ମେହେର ନାନୀର ଦୁକାନକେ। ଆଉ ନୂଆଖାଇର ତ ଜାନୁଥିବେ, ଇହାନି କେତେ ଶାଢ଼ୀର ଖୁଜା ନୁରା ସମସ୍ତେ କରୁଛନ୍, ଇହାନି ଭଲ୍ ଭଲ୍ ଶାଢ଼ୀ କେନ୍ ଜାଗାନୁ ମିଲବା, କେତେ ଶସ୍ତାରେ ମିଲବା, ସେଟା ମାନେ ସମସ୍ତେ ଦେଖୁଛନ୍। ଆଉ ସେଟା ମାନଙ୍କର ଧ୍ୟାନ ଦେଇକରି ଆପଣଙ୍କର ଲାଗି ଫେର୍ କେ ପହଞ୍ଚି ଗଲିନ ଶିବାନୀ ମେହେର ନାନୀର ଦୁକାନେ। ତାଙ୍କରନୁ ତ ବହୁତ ହି ବଢ଼ିଆ ବଢ଼ିଆ ଶାଢ଼ୀ ପୁରା ଶସ୍ତାରୁ ଶସ୍ତା ଦାମରେ ମିଲି ଯାସି। ଆଉ ଇହାଚିନି ପୁରା ବେଷ୍ଟ କଲେକ୍ସନ ଆସିଯାଇଛେ, ଖାସ୍ ଖାସ୍ ନୂଆଖାଇ ଲାଗି କଲେକ୍ସନ ଆସିଯାଇଛେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲିବ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ଭିଡିଓଟେ ହେବା। ଯେନ୍ ଫେସବୁକ୍ ଦେଖୁଛନ୍, ଭିଡିଓକେ ଗୁଟେ ଗୁଟେ ସେୟାର କରୁନ୍। ଆପଣ ବହୁତ ଲୋକ ଦେଖୁଛନ୍, ଭିଡିଓ ସେୟାର ନାଇଁ କରବା। ଫେସବୁକ୍ରେ ଫଲୋ କରୁନ୍ ପେଜ୍କେ, ଆଉ ଯେନ୍ ୟୁଟ୍ୟୁବ୍ ଦେଖୁଛନ୍, ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍। ତ ଚାଲୁନ୍, ଭିଡିଓକେ ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା ଏକ୍ସକ୍ଲୁସିଭ୍ ସମ୍ବଲପୁରୀ ଶାଢ଼ୀ, ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ସମ୍ବଲପୁର ନନ୍ଦପଡ଼ାରୁ। ଦେଖୁନ୍, ତାଙ୍କର ଦୁକାନକେ ଆସବେ ବେଲେ କିଛି ଏନ୍ତା ହିସାବର କଲେକ୍ସନ ଦେଖବାର୍ ଲାଗି ପାଇବେ। ପୁରା ଦେଖୁନ୍ କେତେ ବଢ଼ିଆ, ପୁରା ମେଗା ଶୋରୁମ୍ ହେ, ସବୁ ପ୍ରକାରର କଲେକ୍ସନ ସବୁ ଦେଖବାର୍ ଲାଗି ପାଇବେ। ଦେଖୁନ୍ ଛୁଆକର ଡ୍ରେସ୍, ଇଆଡ଼େ ଦେଖୁନ୍ ପେଚ୍ ୱାର୍କର ଶାଢ଼ୀ, ଇଆଡ଼େ ଦେଖୁନ୍ ସ୍ପେଶାଲ କୁର୍ତ୍ତୀର ଡ୍ରେସ୍ ସେକ୍ସନ କରାହେଇଛେ। ଦେଖୁନ୍ ଇଆଡ଼େ ଆପଣମାନେ ଏଇଟା ସବୁ ପ୍ରକାରର କଲେକ୍ସନ ଦେଖୁନ୍ ଆପଣମାନେ ପାଇଯିବେ। ଇଆଡ଼େ ଦେଖୁନ୍, ଏଇଟା ତ ମହା ସେଲ୍ ଲାଗିଥିଲା, ଆପଣମାନେ ସେଟା ଆଗର ଭିଡିଓ ମାନକୁ ଦେଖିଥିବେ। ହେଲେ ଆଜିକାର ଯେନ୍ କଲେକ୍ସନ ଦେଖମା ସବୁ ନୂଆଖାଇ ସ୍ପେଶାଲ କଲେକ୍ସନ, ସବୁ ଶାଢ଼ୀ ମାନେ ଦେଖୁନ୍ ସବୁ ସଜେଇକି ରଖିଦେଲେ ନ, ଇହାନି ଦେଖୁନ୍ ଏଇଟା ଇ ସବୁ କଲେକ୍ସନ ମାନେ ଦେଖମା। ତ ଯାଉନ୍ ତାଙ୍କନୁ ପଚାରମା। ତ ଦାଦା, ଫେର୍ କେ ସ୍ୱାଗତ। ନମସ୍କାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ, ଆଡ୍ରେସ୍ ଫେର୍ କେ କହିଦଉନ୍। ଆମର ଦୁକାନର ନାଁ ହଉଛେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ହଁ। ଆମର ଆଡ୍ରେସଟା ହଉଛେ ସମ୍ବଲପୁର ନନ୍ଦପଡ଼ା ଛକେ ଛକେ ଦୁକାନଟା ପୁରା ଅଛେ। ନନ୍ଦପଡ଼ା, ସମ୍ବଲପୁର ନନ୍ଦପଡ଼ା। ଯଦି ଯେନ୍ ମାନେ ନାଇଁ ଜାନବେ, ଲୋକେସନ ଦରକାର ବେଲେ ଗୁଗଲରେ ସର୍ଚ୍ଚ କରିବେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ବେଲେ ଆସିଯିବା। ଆସିଯିବା। ନାହେଲେ ହ୍ୱାଟ୍ସଆପରେ ହାଏ ଲେଖବେ ବେଲେ ବି ଅଟୋ ଲୋକେସନ ମିଲିଯିବା। ନମ୍ବର ଯେନ୍ ଅଛେ, ଅଟୋ ଲୋକେସନ ମିଲିଯିବା ଆପଣଙ୍କୁ, ଆବାର୍ ଲାଗି ଡାଇରେକ୍ସନ ସେଟ୍ କରି କିଛି ଅସୁବିଧା ନାଇଁ। ଆଉ ଯଦି ବି ଫିର୍ ବି ଜାନି ନାଇଁ ପାରନ୍ ଯେନ୍ ମାନେ, ନମ୍ବରକେ କଲ୍ କଲେ ବି ଆଡ୍ରେସଟା ଆଜ୍ଞା କେନ୍ ଅଛେ ବେଲେ ସାଙ୍ଗେ ସାଙ୍ଗେ କହି ଦିଆ ହେବା। ଆବେ ବେଲେ ଆରାମସେ ନିଜେ ବାଛି ବାଛି ଦେଖୁନ୍, ଇ ସବୁ କଲେକ୍ସନ ନେଇ ପାରବେ। ଆଉ ଇହାନି ଅନଲାଇନ ସର୍ଭିସ କେନ୍ତା ଅଛେ? ଅନଲାଇନ ସର୍ଭିସ ବି ଦିଆ ହଉଛେ। ଶାଢ଼ୀ ଉପରେ ସେଟା? ଶାଢ଼ୀ ଉପରେ ଦିଆ ହଉଛେ। ହଁ। ଆଉ ଯେନ୍ ମାନେ କୁର୍ତ୍ତୀର ନେବେ, ହଁ, ତାଙ୍କୁ ଫଟୋ ଭିଡିଓ ଦିଆ ନାଇଁ ଯାଏ। ହଁ। ସେମାନେ ଯଦି ହେନ୍ତି ଗୁଟେ ଅଧେ ନେମି ବୋଲବେ ବେଲେ ଭିଡିଓ କଲିଂରେ ବି ଦେଖା ନାଇଁ ହୁଏ। ସେଟା କୁର୍ତ୍ତୀ ଭିଡିଓରେ ସେଟା? ସେଟା ଖାଲି ସ୍ପେଶାଲ ଭିଡିଓ କଲିଂ କରବେ, ହଁ, ବାଛି କରି ହିଁ ନେଇ ପାରବେ। ନେଇ ପାରବେ। ହେତେ ଫଟୋ ଭିଡିଓ ଦେଇ ନାଇଁ ପାରୋ। କୁର୍ତ୍ତୀରେ ସେଟା? କୁର୍ତ୍ତୀରେ। ଆଉ ଇ ଶାଢ଼ୀ ଯେନ୍ଟା ପସନ୍ଦ ଲାଗଲା ଦେଖୁନ୍, ଶାଢ଼ୀ ଉପରେ ଯେନ୍ସି ଶାଢ଼ୀ ବି ଇହାନି ଦେଖାବା, ସ୍କ୍ରିନଶଟ କରବେ, ଉପରେ ଯେନ୍ ଦିଆ ହେଇଛେ ହ୍ୱାଟ୍ସଆପ୍ ନମ୍ବର, ହେନକେ ଫଟୋ ପଠାବେ, ଆଡ୍ରେସ୍, ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗେଇ ପାରବେ। 3ରୁ 4 ଦିନ ଭିତରେ ଆପଣଙ୍କର ଘର ଯାଏ ସ୍ପିଡ ପୋଷ୍ଟ ମାଧ୍ୟମରେ ହଉ କି କୋରିୟର ମାଧ୍ୟମରେ ପଠେଇ ଦିଆହେବା। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ ଦେଖମା? ଆଜି ସାନରୁ ବଡ଼ ଶାଢ଼ୀ ପୁରା ସ୍ପେଶାଲ। ନୂଆଖାଇ ସ୍ପେଶାଲ। ନୂଆ ନୂଆ ଡିଜାଇନ, ନୂଆ ନୂଆ ୟୁନିକ୍ ୟୁନିକ୍ ଡିଜାଇନର ହିଁ ଦେଖାମା। ସବୁ କଲେକ୍ସନ ଦେଖମା। ଆଉ ଏକଦମ ବଢ଼ିଆ ଚିପ୍ ରେଟ୍ରେ ଦେଖାମା। ପୁରା ବହୁତ ବଢ଼ିଆ, ଯେନ୍ଟା ପୁଷାବା ଲୋକଙ୍କୁ। ହଁ। ହେନ୍ତା କଲେକ୍ସନ। ପୁରା ନ୍ୟୁ ନ୍ୟୁ କଲେକ୍ସନ ଦେଖାମା। ହଁ। ଆଉ ଏକଦମ ଚିପ୍ ରେଟ୍ରେ ଦେଖାମା। ତ ଯାଉଁ, ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା କଲେକ୍ସନ। ଆଜି ଗୁଟେ ମୁଇଁ କଲେକ୍ସନଟେ ଦେଖଉଛେଁ। ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଆରମ୍ଭରୁ ପୁରା ଦେଖୁନ୍ ତଗଡ଼ା କଲେକ୍ସନ। ଏଟା ଦେଖୁନ୍ ଆଁଚଲ। ଏଟା ତାର ଆଁଚଲ। ଏଟା ତାର ବଡିଟା। ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ଦାମ? ଯେନ୍ ମାନେ ବି ନେବେ, ପିନ୍ଧବେ ବେଲେ ବି ଏକଦମ ବଢ଼ିଆ ଲାଗବା। ବଡ଼ ଶାଢ଼ୀ। ମାତ୍ର 2700 ଟଙ୍କା। ମାତ୍ର? 2700। ଦେଖୁନ୍, ଦାଦା ଯେନ୍ କଲେକ୍ସନ ଆନସନ୍ ଚଏସ୍ କରିକି ଦେଖୁନ୍, ବାଉନି ଆପଣ ଦେଖୁନ୍, 2700 ଟଙ୍କାରେ ଯଦି ଏନ୍ତା ଶାଢ଼ୀ ମିଲବା ବେଲେ କେନ୍କେ ଯିବେ ଦେଖୁନ୍। ଏକ ନମ୍ବର ଲାଗି ଦେଖୁନ୍, ମାତ୍ର 2700 ଟଙ୍କା। ଡବଲ ଧଡ଼ି ଦେଖୁନ୍, ଇଟା ନେ। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ। ଆପଣ ବେଷ୍ଟ ହେବା ତାଙ୍କର ଦୁକାନକେ ଆସିକରି ସବୁ କଲେକ୍ସନ ଦେଖିକି ନେବେ ବେଲେ। ଏଇଟା ଗୁଟେ ଦେଖୁନ୍। ଆଉ ଅନଲାଇନ ତ ଜାନୁଛନ୍, ତାଙ୍କର ଦୁକାନ ଏତ୍କି ଭିଡ଼ ହେସନ୍ ଯେ ପ୍ରାୟ ଟିକେ ରେସ୍ପଣ୍ଡ କରବାର୍ ଲାଗି ଟାଇମ୍ ଲାଗ୍ସି। ଏଇଟା ଦେଖୁନ୍ ଆଁଚଲ। ଦେଖୁନ୍। ତାର ଏଇଟା ବଡି ଦେଖୁନ୍। ବଡିଟା ଦେଖୁନ୍। ଟିକେ ଲାଇଟ୍ କଲର ଅଛେ। କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। ଏଟା ଦାମ? ମାତ୍ର 2200 ଟଙ୍କା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 2200 ଟଙ୍କାରେ ମିଲୁଛେ। ଆପଣଙ୍କୁ ପୁରା ପୁଷାବା ଏତ୍କି ବଢ଼ିଆ କଲେକ୍ସନ। ଦେଖୁନ୍। ତାରପରେ ଦେଖମା। ଏ ତାର ଆଞ୍ଚଲ। ଆଞ୍ଚଲ। ଏ ତାର ବଡି। ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ କଲେକ୍ସନଟା। ମାତ୍ର 2350 ଟଙ୍କା। ଦେଖୁନ୍, ମାତ୍ର 2350 ଟଙ୍କାରେ ଦେଖୁନ୍, ଆପଣମାନେ ଏଇ କଲେକ୍ସନଟା ପାଇଯିବେ। କେତେ ବଢ଼ିଆ ଲାଗୁଛେ କଲେକ୍ସନଟା ଦେଖୁନ୍, ଆପଣମାନେ 2350ରେ ପାଇବେ। ତାରପରେ ଦେଖମା, ବହୁତ ହି ବଢ଼ିଆ ଲାଗୁଛେ କଲେକ୍ସନଟା ଦେଖୁନ୍, ଆଞ୍ଚଲ। ଆଉ ଏଇଟା ତାର ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ। ମାତ୍ର 2350। ଏଇଟା ବି ଦେଖୁନ୍, 2350 ଟଙ୍କା। ଦେଖୁନ୍, ବଜେଟରେ ସବୁ ଶାଢ଼ୀ ଦେଖା ହଉଛେ। ନୂଆଖାଇ ସ୍ପେଶାଲ, ଆପଣମାନେ ନୂଆଖାଇରେ କମ୍ କମ୍ ରେଟ୍ରେ ବହୁତ ଲୋକ ମଗାସନ୍, ସେଥିଲାଗି ବୋଲି ଦେଖୁନ୍, କଲେକ୍ସନ ପ୍ରାୟ ଆଗରୁ ଏଇଟା ହିଁ ଦେଖା ହବା। ଏଇଟା ଗୁଟେ ଦେଖ। ଏକଦମ ବଢ଼ିଆ ଲାଗବା ଶାଢ଼ୀଟା। ତାର ଆଞ୍ଚଲ। ଏଇଟା ତାର ବଡିଟା ଦେଖୁନ୍। ମାତ୍ର 2300 ଟଙ୍କା। ଦେଖୁନ୍, କେତେ ବଡ଼ ଶାଢ଼ୀ ମାତ୍ର 2300 ଟଙ୍କାରେ ଦେଖୁନ୍ ମିଲୁଛେ। ଆପଣମାନେ ଯେନ୍ ମାନେ ବି ନେବେ, ସବୁ ଏକ ସେ ଏକ ଡିଜାଇନ, ଏକ ସେ ଏକ କଲର ଅଛେ। ଆପଣ ଖାଲି ୱେଟ୍ କରୁଥନ୍, ଆପଣଙ୍କର ଯେନ୍ଟା ମନ ପସନ୍ଦ ଲାଗବା ସେ କଲେକ୍ସନ ନେଇ ପାରବେ। ତାରପରେ ଦେଖମା। ଏଇଟା ଗୁଟେ ଦେଖ। ସପ୍ଟା ଡିଜାଇନ ଟାଇପର ଅଛେ, ଏଇଟା ଦେଖୁନ୍ ଆଞ୍ଚଲ। ପୁରା କପଡ଼ା ବି ପୁରା ଫାଇନ୍ ଆଏବା। ଫାଇନ୍ ଆସବା ଦେଖୁନ୍। ଲମ୍ବା ଚଉଡ଼ା ପୁରା 12 ହାତ ଆଏବା। ମାତ୍ର 2800 ଟଙ୍କା। ଦେଖୁନ୍, 2800 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ସୁନ୍ଦର କଲେକ୍ସନଟେ ଦେଖୁନ୍, ପୁରା ନୂଆ ଡିଜାଇନ ନୂଆଖାଇର। ସବୁବେଲେ ଦେଖଉଛୁଁ, ଆଜି ବି ଦେଖଉଛୁଁ ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ ବଜେଟର। ବଜେଟରେ। ଏ ଦେଖୁନ୍ ଆଞ୍ଚଲ, ଏଟା ତାର ବଡିଟା ଦେଖୁନ୍। ମାତ୍ର 2600 ଟଙ୍କା। ମାତ୍ର 2600 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ, କେତେ ସୁନ୍ଦର କଲେକ୍ସନଟେ। ଇ ଟାଇପର ତ ବହୁତ ଅଛେ, ମୁଇଁ ସବୁକେ ଦେଖାମି ବେଲେ ଦିନ ସରିଯିବା। ଖାଲି ଏଟା ଖାଲି ଆଇଡିଆ ଟିକେ ଟିକେ ଦେଇ ଦଉଛନ୍, ଏନ୍ତାଟା ମିଲୁଛେ। ଆଇଡିଆ ଦେଇ ଦଉଛୁଁ। ତାର ଆଗକେ ଆଉ ବି ବହୁତ ଶାଢ଼ୀ ଦେଖାବାର ଅଛେ। ଦେଖାବାର ଅଛେ। ଦେଖୁନ୍ ଆଞ୍ଚଲ। ଦେଖୁନ୍, ମାତ୍ର 2500 ଟଙ୍କା। ଦେଖୁନ୍, ମାତ୍ର 2500 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ଏଟା ସବୁ ଅନଲାଇନ ବି କରିପାରବେ। ଅନଲାଇନ ବି ଏଟା ମଗେଇ ପାରବେ। ଦେଖୁନ୍, ଯେନ୍ସିଟା ବି ପସନ୍ଦ ଲାଗଲା, ସ୍କ୍ରିନଶଟ କରି ଉପରେ ଦିଆଥିବା ନମ୍ବର ଫଟୋ ପଠେଇ କରି, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗୁନ୍, ଆପଣଙ୍କର ଘର ଯାକ ପହଞ୍ଚିବା। ଦେଖୁନ୍। ତାରପରେ ଦେଖମା। ଥାନ ଶାଢ଼ୀ। ପେପର ବର୍ଡର ଥାନ। ଏ ବ୍ଲାଉଜ ପିସ୍ ଆସବା ନାଇଁ? ହଁ, ଏଥି ବ୍ଲାଉଜ ପିସ୍ ଆଏବା। ଏଟା ଆଞ୍ଚଲ। ଆଉ ବଡି ଦେଖୁନ୍। ବଡିଟା ଦେଖୁନ୍। ଏଟା ଆଞ୍ଚଲଟା। ହଁ। ମାତ୍ର 3500 ଟଙ୍କା। ମାତ୍ର 3500 ଟଙ୍କାରେ ୱିଥ୍ ବ୍ଲାଉଜ ପିସ୍। ଦେଖୁନ୍ କେତେ ବଢ଼ିଆ ପେପର ବର୍ଡର ଥାନ, ନୂଆ ଡିଜାଇନ ଏଇଟା ଆଇଛେ। ସବୁ ନୂଆ ଡିଜାଇନ ହେ। ନୂଆଖାଇର ସ୍ପେଶାଲ ଦେଖୁନ୍ ସବୁ। ଦେଖମା, 80ରୁ 90% ସବୁ ନୂଆ ନୂଆ ଡିଜାଇନ। ଏଇଟା ଦେଖୁନ୍, ସୂର୍ଯ୍ୟମୁଖୀ ଫୁଲରେ ଅଛେ। ସୂର୍ଯ୍ୟମୁଖୀ ଫୁଲରେ ଅଛେ। ଆଉ କଲର ବି ନୂଆ ଅଛେ। କଲର ବି ନୂଆ ଅଛେ। ତାର ଆଉ ବି ଗୁଟେ କଲର ଆଇଛେ ମୋର୍। ଟେରାକୋଟାର ଦେଖୁନ୍, ଏଇଟା ଡିଜାଇନଟା ଅଛେ ଆଞ୍ଚଲରେ। ମାତ୍ର 4500। କେତେ କହିଲେ? 4500। 4500 ଦେଖୁନ୍, ଏଇଟା 4500 ଟଙ୍କା। ଦେଖୁନ୍ କେତେ ବଢ଼ିଆ ସୂର୍ଯ୍ୟମୁଖୀ ଫୁଲର। ଦେଖୁନ୍, ଏଇଟା ଗୁଟେ ନୂଆ ଡିଜାଇନ ଆସୁଛେ। ଏଇଟା ବି ଦେଖୁନ୍, ପେପର ବର୍ଡର ଥାନ। ସବୁଥି ଏଇଟା ବ୍ଲାଉଜ ପିସ୍ ଆଏବା। ଆଉ ଏନୁ ଆକେ ସବୁ ବ୍ଲାଉଜ ପିସ୍ ଆସବା, ପଚରାବାର ବି ନାଇଁ ପଡ଼େ। ଆଉ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଇଟା ମାତ୍ର 4000 ଟଙ୍କାରେ ଆଏବା। ଦେଖୁନ୍, କେତେ ସଫା ଲାଗୁଛେ, ଦେଖୁନ୍, କେତେ ସ୍ମୁଥ ଲାଗୁଛେ, ମାତ୍ର 4000। ଖାଲି ଏତ୍କି ନୁହେଁ କି ଏଇଟା ଆଜି ଏତ୍କି ଆସିଛେ ବୋଲେ ଏତ୍କି ଶାଢ଼ୀ ନୁହେଁ, ଥାନ ଶାଢ଼ୀ। ଏଇଟା ଖାଲି ଭେରାଇଟି ରଖା ହେଇଛେ, ଯେନ୍ଟା ଅନା ହେଇଛେ ନୂଆ ଭେରାଇଟି ହିସାବରେ କେତେ ରଖା ହେଲାନ। ଇ ସବୁ ଯେନ୍ଟା ଅଛେ, ଏଇଟା ସବୁ ସାନ ସାନ ଶାଢ଼ୀ। ଏ ସବୁ ଦେଖୁନ୍, ସାନ ଶାଢ଼ୀଟା ଯେନ୍ଟା ତାର ମାନେ 2000ରୁ 3000, 3500 ରେଞ୍ଜ। ଆଉ ଗୁଟେ ଜିନିଷ ଇତାର ଦେଖାବାର ଆଗରୁ ଆମେ ଆଜି ତ ମିଡିୟମ ରେଞ୍ଜରୁ ଶୁରୁ କରିଦେଲା। ଆମର ପାଖେ ଏନ୍ତି 500 ଟଙ୍କାରୁ ଶୁରୁ ହେଇସି ବୋଲି ବି ଜାନିଛ। ଏଇଟା ମାତ୍ର 1700 ଟଙ୍କାରେ ନୂଆ ନୂଆ ଡିଜାଇନର ପଲେଇ ଆସିଛେ। ନୂଆ ଡିଜାଇନ ଆସିଗଲାନ 1700 ଟଙ୍କାରେ। ହଁ। ଦେଖୁନ୍, କେତେ ବଢ଼ିଆ ଅଛି ଦେଖୁନ୍, ମାତ୍ର 1700। ଏଇଟା ଫେର୍ ବଣ୍ଡଲ ବାଟା ଅଛି, ସବୁ କଲର ଅଛି ଦେଖୁନ୍। ଯେନ୍ତା କଲର, ଯେନ୍ତା ଡିଜାଇନ ନେବେ, ମାତ୍ର 1700 ଟଙ୍କାରେ ଆସିଯିବା। 1700 ଟଙ୍କାରେ ଦେଖୁନ୍। ଆମର୍ ଇନୁ ଯେନ୍ଟା କୁହା ହେସି, ସେଟା ଦିଆ ହେସି। ଅଲଗା ଲୋକର ଏନ୍ତା ଗୁଟେ କହିଦେମୁ, ଆଇଲେ ଅଲଗା ରେଟ୍। ଭିଡିଓରେ ଆପଣ ଯେନ୍ କହିଥିଲେ, ସେଟା ଗୁଟେ ଦେଇଥିଲୁ କି ନା ବୋଲି ବହୁତ ଲୋକ କମେଣ୍ଟ ସପୋର୍ଟ ବି କରିଛନ୍। ହଁ। ନା, ନେଇଛୁ, ବଢ଼ିଆ ରେଟ୍ ଦେଇଛନ୍ ବୋଲି ଦେଖି ଦେଖିବେ ବି। ଦେଖୁନ୍, ଯେନ୍ଟା କହେସୁଁ, ସେଟା ଦେସନ୍। ଦେଖୁନ୍, ପୁରା କଥାରେ ଦମ୍ ଅଛେ। ଦେଖୁନ୍, ମାତ୍ର 1700 ଟଙ୍କା। 1700 ଟଙ୍କା ଦେଖୁନ୍ ଏଟା। ଦେଖୁନ୍, ଏ ସବୁ ନୂଆ ଡିଜାଇନ ଆସିଛେ। 1700 ଟଙ୍କା। 1700। ସବୁ ନୂଆ ଡିଜାଇନ, ଏକ ସେ ଏକ ଡିଜାଇନ ଆସିଛେ। ମାତ୍ର 1700 ଟଙ୍କା। ଯେନ୍ କଲର ବି ପସନ୍ଦ ଲାଗଲା, ଆପଣ ନେଇପାରିବେ। ଏଟା ଅନଲାଇନ ମଗେଇ ପାରବେ ନା ଏଟା ବି? ହଁ, ଅନଲାଇନ ମଗେଇ ପାରବେ। 1700। 1700। ଯେନ୍ ମାନେ ବି ନଉଛନ୍, ତାର ସ୍କ୍ରିନଶଟଟା ଦେଇଦେବେ। ହଁ, ଯେନ୍ କଲର ପସନ୍ଦ ଲାଗୁଛେ। ହଁ, ଶିପିଂ ଟିକେ ରହେବା। ଏଠି ଶିପିଂ ଚାର୍ଜ ଟିକେ ଲାଗିଯିବା, ଯେହେତୁ ବଜେଟର ଶାଢ଼ୀ। ଶିପିଂ ଲାଗବା। 1700 ଟଙ୍କାରେ ଦେଖୁନ୍। ଦେଖୁନ୍, ଏଟା ସବୁ ପ୍ଲସ୍ ଶିପିଂ ଚାର୍ଜ। 1700 ଲେଖା ଦେଖୁନ୍। ଆଉ ଗୁଟେ ଜିନିଷ, ଯେନ୍ଟା ଅଫରରେ ଖୋଜୁଥିଲେ, ସେ ଅଫର ଆଇଟମ ମାନେ ତ ଆମର ସରିଗଲାନ। ହଁ, ଅଫର ସେଟା ନୂଆଖାଇରେ ଖାଲି ଥିଲା। ହଁ। ସେଟା କାଣା କି ଆମର ସେ ସମ୍ବଲପୁରୀ ଦିନର ଥିଲା ଡ୍ରେସ। ହଁ। ସେ ସବୁ ସରିଗଲାନ। ସେଟା ଆସିକରି ବି ଆଉ ନାଇଁ ମାଗୁନ ଆଜ୍ଞା। ହଁ। ସେ ଜିନିଷ କେ ଆମକୁ ବି ଖରାପ ଲାଗୁଛେ। ହଁ। ସେଟା ଗୁଟେ ସ୍କିମରେ ଥିଲା ବୋଲେ ଆମେ ଅଫରଟା ଦେଇଥିଲୁ। ହଁ, ଇହାନି ଆଉ ନାଇଁ। ଇହାନି ସେଟା ସ୍କିମ୍ ନାଇଁ ନ ଆମର ବେଲା ଆମେ ଦେଇ ନାଇଁ ପାରୁ। ଲୋକ୍ ଇହାନି ଭିଡିଓ ଦେଖୁଛନ୍ ନା, ଇହାନି ଆଉଛନ୍ ବେଲେ ସେଟା ଦେଉନ୍ ବେଲେ ଦେଇ ପୁରୁଣା ଭିଡିଓର କହେବେ ଦଉନ୍ ବେଲେ ହେଇ ନାଇଁ ପାରେ। ହଁ। ଏଟା ଗଲା 1700ର, ମୁଇଁ ଦେଖାମି ବୋଲି ଭାବିଥିଲି, ସେକ୍ସନ ନାଇଁ ଥେ। ହଁ। ଇଆଡ଼େ ବି 1700ର, 1800ର, 2000ର, 2200, 2500, 3000, 3500, ପୁରା ଟୋଟାଲ ଭିଡିଓ। ଏଇଟା ସବୁ ସେକ୍ସନଟା ଏଇଟା ଅଛି ବଜେଟ୍। ତାରପରେ ଦେଖମା। ତାରପରେ ଏଇଟା ଗୁଟେ ଦେଖୁନ୍। ପେପର ବର୍ଡର ଥାନ ଆସିଗଲା, ଯେନ୍ଟା ସବୁବେଳେ ଚଲତି ଡିଜାଇନ। ଚଲତି ଡିଜାଇନ। ମାତ୍ର 3700 ଟଙ୍କାରେ। ଦେଖୁନ୍, 3700 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଏଇଟା ଗୁଟେ ଦେଖୁନ୍। 3000 ଟଙ୍କାରେ ଅଛେ। ଏଇଟା ଦେଖୁନ୍, 3000 ଟଙ୍କାରେ। ୱିଥ୍ ବ୍ଲାଉଜ ପିସ୍ ହେ। ଦେଖୁନ୍, କେତେ ବଢ଼ିଆ ସେ ପାଟ ଡିଜାଇନର ଅଛେ ଏଇଟା। ଏଇଟା ଗୁଟେ ଦେଖୁନ୍। ମାତ୍ର 3500 ଟଙ୍କାରେ ଅଛେ। ଦେଖୁନ୍, ପୁରା ନୂଆ ଡିଜାଇନ ହେଇଛେ, ରାମା ଗ୍ରୀନ, ବ୍ଲୁ ଧଡ଼ି ଆଞ୍ଚଲରେ ମାତ୍ର 3500 ଟଙ୍କାରେ ବହୁତ ହି ସୁନ୍ଦର ଅଛେ କଲେକ୍ସନଟା। ଏଇଟା ଯେନ୍ ବତେଇଥିଲି 4000 ଟଙ୍କାରେ ଗୁଟେ ମେହେନ୍ଦି କଲର ଦେଖେଇଥିଲି। ଏଇଟା ତାର ଅଲଗା ଟିକେ କଲର ଅପସନ। ତାପରେ ଆମେ ଏଇ ଗୁଟେ ମିଲନରେ ଦେଖମା। ପେପର ବର୍ଡରରେ ମିଲନ। ହଁ। ଫାର୍ଷ୍ଟ ଟାଇମ୍ ଏଇଟା ଦେଖିଲି ଗୁଟେ, ଦେଖୁନ୍, କଲର ବି ଗୁଟେ ଅଲଗା ଲାଗୁଛେ। ପୁରା ୟୁନିକ୍ ଲାଗବା। ଏ ଆଞ୍ଚଲ ବି ହେ। ଦେଖୁନ୍ ଆଞ୍ଚଲ। ଇଥି ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା ଆସେ। ମାତ୍ର 4000 ଟଙ୍କା। ମାତ୍ର 4000 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ବହୁତ ହି ସୁନ୍ଦର ଅଛେ ଦେଖୁନ୍, ମିଲନ ଡିଜାଇନ। ତାପରେ ଆଉ ଗୁଟେ ମିଲନ ଡିଜାଇନ ଦେଖେଇ ଦଉଛେ। ଦେଖୁନ୍। କେତେ ବଢ଼ିଆ ସପ୍ଟାର ଡିଜାଇନ ଦେଖୁନ୍, ଏଇଟା ଗୁଟେ ନୂଆ ଇଏ ମିଲନ ଡିଜାଇନ। ଏଇଟା ଦେଖୁନ୍, ଏ ହପ୍ତାରେ ଦେଖେ କେତେ ଡିମାଣ୍ଡ ହେବା ଦେଖୁନ୍, ଯେ ପହଲା ବୁକିଂ କରବା ସେ ହିଁ ପାଇବା ଏଇଟା ଏତ୍କି। ଏ ମିଲନ ଡିଜାଇନରେ। ଏଇଟା ଦେଖୁନ୍ ଆଞ୍ଚଲ। ବି ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା ଆସେ। ମାତ୍ର 4000 ଟଙ୍କା। ଦେଖୁନ୍, 4000 ଟଙ୍କାରେ ଦେଖୁନ୍, ଏଡ଼କି ବଡ଼ ମିଲନ ଆର୍ କେତେ ଲାଇନ ଅଛେ ଦେଖୁନ୍। ପୁରା ଶସ୍ତା ଅଛେ। 4000 ଟଙ୍କାରେ ଯେ ନେବା ପୁରା ପୁଷାବା ତାହାକୁ। ଆର୍ ଟିକେ ଜଲଦି ବୁକିଂ କରବେ ଏଇ ଶାଢ଼ୀ ମାନେ, ଦୁକାନକେ ଆସିକି ନେବେ। ଏଇଟା ବି ଅଛେ। ମାତ୍ର 3200 ଟଙ୍କାରେ ଅଛେ। ଦେଖୁନ୍, କେଡ଼େ ବଢ଼ିଆ। ବ୍ଲାଉଜ ପିସ୍ ଆଏବା ଇଥି। 3200 ଟଙ୍କାରେ। 3200 ଟଙ୍କାରେ ଦେଖୁନ୍, ଏଟା ବି ପେପର ବର୍ଡର ଥାନ। ଏକ ସେ ଏକ ଡିଜାଇନ ଆସିଛେ। ଦେଖୁନ୍। ଏଟା ବି ଦେଖୁନ୍, ମିଲନ ଡିଜାଇନ ଅଛେ, ଏଟା ଆଞ୍ଚଲ। ଆର୍ ଇହାଛିନି ଟିକେ ଲୋକ୍ ଆଇବେ ବେଲେ ଆମର୍ ଟିକେ ଅସୁବିଧା ହେବା, ହଁ। ହପ୍ତେ ଅଧେ। ଇହାନି ଫେର୍ ଡିଜାଇନ ଚେଞ୍ଜ ହଉଛେ। ରିମଡେଲିଂ ହଉଛେ ଆମର୍ ଦୁକାନଟା। ମୁଇଁ ତ ଆଲା ଦିନୁ ମଡେଲିଂ ହଉଛେ ନା, ପ୍ରତ୍ୟେକ ହପ୍ତା ଗୁଟେ ଗୁଟେ ଆଲା ଗୁଟେ ଡିଜାଇନ ଦେଖବେ। ଗୁଟେ ଆଗୁ ପହଲା ଗୁଟେ କାନ୍ଥିରେ ଥିଲା, ଇହାନି କିଛି ସେ କାନ୍ଥି ବି ନାଇନ। ଏଇଟା ମାତ୍ର 3800 ଟଙ୍କାରେ। 3800 ଟଙ୍କା। ଦେଖୁନ୍, ଏଇଟା ସପ୍ଟାର ଗୁଟେ ଅଛେ। ହଁ। ଆର୍ ଦେଖୁନ୍, ତାକର୍ ସୋରୁମଟା ପୁରା A two Z, ଖାଲି ସମ୍ବଲପୁରୀର ସବୁ ଆଇଟମ୍ ମିଲିଯିବା, ଯାହା ଦରକାର। ମାତ୍ର 3000 ଟଙ୍କାରେ ଏଇଟା ହେବା। ଏଇଟା ଦେଖୁନ୍, 3000 ଟଙ୍କା ଦେଖୁନ୍, ପେପର ବର୍ଡର ଥାନ, ବହୁତ ବଢ଼ିଆ ଲାଗୁଛେ ଏଇ କଲେକ୍ସନଟା ବି। ଏଟା ଆଞ୍ଚଲ। 3000 ଟଙ୍କାରେ ଆଏବା। ଦେଖୁନ୍, କେତେ ବଢ଼ିଆ ସୁନ୍ଦର, 3000 ଟଙ୍କା। ବ୍ଲାଉଜ ପିସ୍ ବି ଆଏବା। ବ୍ଲାଉଜ ପିସ୍ ବି ଆସିବା। ତାପରେ ବିଲେଇ ଶାଢ଼ୀ, ବିଲେଇ ଶାଢ଼ୀ ବୋଲି ବହୁତ ଡିମାଣ୍ଡ କରସନ୍। ଏଇଟା ହଉଛେ ବିଲେଇ ଶାଢ଼ୀ। ବିଲେଇ ଶାଢ଼ୀ ଦେଖୁନ୍। ଏଇଟା ବି ଏଭରଗ୍ରିନ ଶାଢ଼ୀ, ସବୁବେଳେ ଡିମାଣ୍ଡିଂ ଶାଢ଼ୀ। ଏଇଟା ଦେଖୁନ୍ ଆଞ୍ଚଲ। ମାତ୍ର 3500। ହଁ, 3500ରେ ଏଇଟା ଦେଖୁନ୍, ଆପଣମାନେ ନେଇ ପାରବେ। ବହୁତ ଡିମାଣ୍ଡିଂ ପେପର ବର୍ଡର। ଯୁଡ଼େ କଲର ଅଛେ। ଏଟା ଯୁଡ଼େ କଲର ଅପସନ ଆଭେଲେବଲ ଅଛେ। 3500। 3500 ଟଙ୍କା ଦେଖୁନ୍। ଏଟା ଟିକେ କାମ ବି ଅଧିକା ଅଛେ, ଏଟା ଦୁଇ ଦୁଇ ଲାଇନ ଅଛେ। ଆଉ ଯେନ୍ ପହଲା ହଉତା ସିଙ୍ଗଲ ଲାଇନ ଥିଲା ନା ସେଟା? ନାଇଁ, ନାଇଁ, ଏଇଟା ପୁରା ପ୍ଲେନ୍ ଆସେ, ଖାଲି ଗୁଟେ ଲାଇନ ରହେ। ଗୁଟେ ଲାଇନ ଥାଏ ସେଟା। ଏଟା ଟିକେ ଅପଗ୍ରେଡେଡ ହେଇଛେ, 2025 ମଡେଲର ଏଟା ଦେଖୁନ୍ ବିଲେଇ ଶାଢ଼ୀ। ଏଟା ଦେଖୁନ୍ ଆଞ୍ଚଲ, ତା ବଡି ଦେଖୁନ୍। 3500। 3500 ଟଙ୍କା ଦେଖୁନ୍। ଏଟା ବି ଜାନା ମାନା ଡିଜାଇନ, ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରି ବୁକିଂ କରୁନ୍। ତାପରେ ବ୍ଲାଉଜ ପିସ୍ ବାଲା ଟିକେ ଦେଖ। ବ୍ଲାଉଜ ପିସ୍ ବାଲା, ଧଡ଼ି ବାଲା। ଦେଖ। ଭାବି ନାଇଁ ପାରନ୍, ଏତ୍କି ଶସ୍ତା ଶସ୍ତା ରେଟ୍‌ରେ ଆସ୍ବା। ଏତ୍କି ବଢ଼ିଆ ବଢ଼ିଆ ଶାଢ଼ୀ ମିଲୁଛେ ବୋଲି। ଦେଖୁନ୍ ଆଞ୍ଚଲ। ଭିଜିଟ କରବେ ବେଲେ ଜିନିଷଟା ଜାନି ପକାବେ କେନ୍ନୁ କେନ୍ତା ଦିଆ ହଉଛେ। ଆଉ ହଜାର ହଜାର କଷ୍ଟମର ଭିଜିଟ କରି 3100 ଟଙ୍କା। 3100 ଟଙ୍କାରେ ଏତ୍କି ବଢ଼ିଆ ଶାଢ଼ୀ। Blouse piece. ଦେଖୁନ୍। କଲେକ୍ସନ ଦେଖୁନ୍, 3100 ଟଙ୍କାରେ with blouse piece. With blouse piece. ଖୁଜି ଖୁଜି ଆସବେ ତାକର ଦୁକାନ କେ, ଯେତ୍କି ଶସ୍ତାରେ ଯେନ୍ ଶାଢ଼ୀ ମାନେ ମିଲୁଛେ ଯେ। ଆର୍ ଜଲଦି ଆସୁନ୍, ଇ କଲେକ୍ସନ ଆପଣଙ୍କର। ଦେଖୁନ୍, ଏଇଟା ଗୁଟେ ଡବଲ ଧଡ଼ି ଅଛେ। ଡବଲ ବର୍ଡର ଦେଖୁନ୍। ଆର୍ ଧଡ଼ି ମାନେ ଦେଖୁନ୍ କେତେ ଫାଇନ୍ ଅଛେ। ତାର ଆଞ୍ଚଲ ବା ବ୍ଲାଉଜ ପିସ୍ ବି ଆଉଛେ। ଏଟା ଦେଖୁନ୍ ତାର ବଡିଟା। ମାତ୍ର 3600 ଟଙ୍କା। ବ୍ଲାଉଜ ପିସ୍ ଥାଇ କରି? ବ୍ଲାଉଜ ପିସ୍ ଥାଇ କରି 3600 ଟଙ୍କା। ଡବଲ ବର୍ଡର ଦେଖୁନ୍, 3600 ଟଙ୍କାରେ। ଆଉ ଗୁଟେ ଡବଲ ବର୍ଡର ଦେଖଉଛେଁ। ନୂଆଖାଇର ସ୍ପେଶାଲ କଲେକ୍ସନ ଦେଖୁନ୍, ଆପଣମାନେ ପାଇପାରବେ। କେତେ ବଜେଟରେ କେତେ ବଢ଼ିଆ ଶାଢ଼ୀ ମାନେ ମିଲି ଯାଉଛେ। ଦେଖୁନ୍। ଆଞ୍ଚଲ, ବ୍ଲାଉଜ ପିସ୍ ଥାଇ କରି। ବ୍ଲାଉଜ ପିସ୍ ଥାଇ କରି। ତାର ଇଟା ବଡିଟା। ମାତ୍ର 3500 ଟଙ୍କା। ଦେଖୁନ୍। 3500। 3500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ବ୍ଲାଉଜ ପିସ୍ ଥାଇକରି ପୁରା ଡବଲ ବର୍ଡର ସପ୍ଟା ଡିଜାଇନ ଟାଇପର ଟିକେ ଅଛେ। ଭିଡିଓ ବନଉଛନ୍, ସେ ବି ନିଜେ ଚମକିଛନ୍, ଚମକିବାର ନାଇଁ ନ, ଯେନ୍ଟା କୁହାହେସି ସେଟା ଦିଆ। ସେଟା ହିଁ ଦିଆହେସି। ମୁଇଁ ଜାନୁଛେ ତାକର ଦୁକାନେ ମିଲସି ବୋଲି। ଆଉ ତାକର ଦୁକାନ ସେଥିର୍ଲାଗି ବୋଲି ଏତ୍କି ଜଲଦି ଏତ୍କି ଫେମସ ହେଇଗଲା, ଏତ୍କି କମ୍ ଦାମରେ ଏତ୍କି ବଢ଼ିଆ ଜିନିଷ ମିଲୁଛେ ବୋଲି। ଗୁଟେ ଦେଖଲା କାଇଁ ଯେ? ଆଉ ନା, ଏଇଟା ଗୁଟେ ଅଲଗାଟେ। ଅଲଗାଟା। ଗଲା ବର୍ଷ କାଣା ସେଟଅପ୍ ଥିଲା, ଏଇ ବର୍ଷ କାଣା ସେଟଅପ୍ ଅଛେ, ଆପଣମାନେ ପ୍ରିଭିୟସ୍ ଇୟରର ଭିଡିଓ ଦେଖିକି ଜାନି ପକାବେ। ଏଇଟା ଗୁଟେ ଦେଖୁନ୍। ଏଇଟା ତାର ଆଞ୍ଚଲ। ଏଟା ବଡି। ଏଟା ତାର ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ। ମାତ୍ର 3000 ଟଙ୍କା। 3000 ଟଙ୍କାରେ? 3000। ଯେନ୍ଟା ଦେଖୁନ୍, ଯେନ୍ କଲେକ୍ସନ ଦେଖେଇଛନ୍, ଖୁଜି ଆସବେ ରେଟ୍ରେ, ଏନ୍ତା କଲେକ୍ସନ କାହିଁ ନା ପାନ୍। ତାରପରେ ଦେଖମା। ଏଟା ଗୁଟେ ଦେଖୁନ୍, ଡବଲ ଧଡ଼ି। ଯେନ୍ ଦେଖିଥିଲା, ତାର ଗୁଟେ କଲର ଅପସନ ପାଇଲା। ଏଟା ତାର ବଡି। ବଡି। ମାତ୍ର 3000 ଟଙ୍କା। ଦେଖୁନ୍, କେତେ ବଢ଼ିଆ। ନାଇଁ, ସରି, 3500 ଟଙ୍କା। ଏଟା 3500 ଟଙ୍କା। 3500 ଟଙ୍କା। ଆଉ ଗୁଟେ ବଢ଼ିଆ କଲେକ୍ସନଟେ ଦେଖମା, ପୁରା ଲାଇଟ୍ କଲରରେ ଅଛେ। ଅଫିସିଆଲ କଲରରେ। ଅଫିସିଆଲ କଲରରେ ଅଛେ। ମାଛ ଧଡ଼ିରେ ଅଛେ। ମାଛ ଧଡ଼ିରେ ଅଛେ। ଆଉ କପଡ଼ା ପୁରା ମଲେଇ ଏନ୍ତାନ ଅଛେ। ଦେଖୁନ୍, ଆଞ୍ଚଲ ଦେଖୁନ୍, ତାର ବଡିଟା। ବଡି। ମାତ୍ର 5000 ଟଙ୍କା ୱିଥ୍ ବ୍ଲାଉଜ ପିସ୍ ଅଛେ। ଦେଖୁନ୍, ମାତ୍ର ପୁରା ଅଫିସିଆଲ ପ୍ୟାଟର୍ନରେ ଅଛେ। ଆଉ କପଡ଼ା ବି ଯେନ୍ଟା କହିଲେ ପୁରା ମଲେଇ କଟନ ବାଇ ଲାଗବା, ପୁରା ସ୍ମୁଥ ଅଛେ ପୁରା। ଏଟା ଗୁଟେ ଦେଖୁନ୍, ଚଉଡ଼ା ବର୍ଡରରେ, ଫୁଲଧଡ଼ି ଚଉଡ଼ା ବର୍ଡରରେ। ଫୁଲଧଡ଼ି ଚଉଡ଼ା ବର୍ଡରରେ। ଏକଦମ ସବୁ ଖାସ୍ ଖାସ୍ କଲେକ୍ସନ ହେ। ଆଉ ବଛା ବଛା କଲେକ୍ସନ। ବଛା ବଛା କଲେକ୍ସନ। ଯେନ୍ଟା ଦେଖଲା କି ତାର ମାନେ ପସନ୍ଦ କରିଦେବେ, ହେତ୍କି ବଢ଼ିଆ କଲେକ୍ସନ। ମାତ୍ର 6000 ଟଙ୍କାରେ ଏଇଟା ଅଛେ, with blouse piece. With blouse piece ଦେଖୁନ୍, ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 6000 ଟଙ୍କାରେ ଦେଖୁନ୍। ତାପରେ ଡବଲ ଧଡ଼ି ଟିକେ ଦେଖମା। ବହୁତ ଦିନ ନାଇଁ ଦେଖି। ଦେଖୁନ୍, ଡବଲ ଧଡ଼ି। Double border. ଏଟା ତାର ଆଞ୍ଚଲ। ଏଟା ତାର ବଡି। ଏଟା ତାର ବଡି ଦେଖୁନ୍। ରେଟ୍ ଶୁନିକରି ଘବରେଇ ଯିବେ। Double border. Double border. 4800। ମାତ୍ର? ମାତ୍ର 4800। 4800 ଟଙ୍କାରେ ଦେଖୁନ୍ ଡବଲ ବର୍ଡର। କେତେ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଦେଖୁନ୍, ତାର କଲର ଅପସନ ମାନେ ବି। ବହୁତ ବଢ଼ିଆ ରେଟ୍ରେ ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ମିଲୁଛେ। ଆପଣମାନେ ଏଟା ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଘିନି ପାରବେ। ଏ ଦେଖୁନ୍ ଆଞ୍ଚଲ, ଆଉ ବଢ଼ିଆ ତାଙ୍କର ଆଡ୍ରେସ ଫେରିକା କହି ଦଉଛେ, ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ସମ୍ବଲପୁର, ନନ୍ଦପଡ଼ା। 4800। 4800। ଆଉ ଅନର ହେଲେ ଶିବାନୀ ମେହେର। ଆମେ ଏଇଟା ତ ସବୁବେଲେ ଦେଖେଇଛୁଁ। ଆଜି ବି ଦେଖଉଛୁଁ। ମନ୍ଦିର ଶାଢ଼ୀ। ଆଜି ବି ଦେଖଉଛୁଁ। କୋଣାର୍କ ମନ୍ଦିର। ତାର ଯୁଡ଼େ କଲର ଅପସନ ଅଛେ ଆମର ପାଖେ। ଏଇଟା ବି 4000 ଟଙ୍କାରେ ଅଛେ, with blouse piece. With blouse piece ଦେଖୁନ୍, ମାତ୍ର 4000 ଟଙ୍କାରେ। ଏଇଟା ବି ଅଛେ ଦେଖୁନ୍। 4000 ଟଙ୍କା। 4000 ଟଙ୍କା ପଡ଼ବା ଏଇଟା ବି। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍। 4000। 4000 ଟଙ୍କା। ଏଇଟା ଗୁଟେ ଡବଲ ବର୍ଡର ଦେଖମା। ଆଜିର ଶାଢ଼ୀ ସବୁ ପୁରା ବଜେଟରେ ରହବା କେଁ ସବୁ? ସବୁ ବଜେଟ ବାହାରେ ବି ଯିବା ଟିକେ। ହେନ୍ତି ନାଇଁ ନ। ଦେଖାମା। ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। ଏଟା ବ୍ଲାଉଜ ପିସ୍ ଆସବା ନା ଦିଦି? ବ୍ଲାଉଜ ପିସ୍ ହେ। ମାତ୍ର 4500 ଟଙ୍କା। ଦେଖୁନ୍, ମାତ୍ର 4500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଟେରାକୋଟା ଡିଜାଇନର, ପରଭା ଡିଜାଇନର ଶାଢ଼ୀ। ଆଉ ଗୁଟେ ଡବଲ ଧଡ଼ି ଦେଖୁନ୍। ଏଟା ଆସିଗଲା ଦେଖୁନ୍, ଟିକେ ଅପଗ୍ରେଡେଡ ଆସିଗଲା, ଡବଲ ବର୍ଡର, ହାଫ ହାଫରେ ଅଛି, ଯେନ୍ଟା ତାର ମାନେ ଛଅ ଧଡ଼ିରେ ଆସି। ଦେଖୁନ୍, ଆଞ୍ଚଲ। ଆର୍ ଏଇଟା। ଏଟା ତାର ବଡିଟା ଦେଖୁନ୍, ବଢ଼ିଆ। 5500 ଟଙ୍କା ମାତ୍ର। ମାତ୍ର? ହଁ, ମାତ୍ର 5500। 5500। ଦେଖୁନ୍, କେତେ ସୁନ୍ଦର ଶାଢ଼ୀ ଦେଖୁନ୍। ଧଡ଼ି, 4800। ପୁରା ଏ ତାଙ୍କର କଲେକ୍ସନ ଏତ୍କି ଶସ୍ତାରେ ଏତ୍କି ବଢ଼ିଆ ଡିଜାଇନ ଦେସନ୍ ଯେ ଲୋକ୍ ଖୁଜି ଖୁଜି ତାଙ୍କର ଦୁକାନକେ ଆସନ୍। ଆପଣମାନେ ବି ଆସିକି ନେଇ ପାରବେ। 4800। ଶାଢ଼ୀ ଖୁଜି, 4800 ଲେଖା। ହଁ, ଏଟା 4800। 4800 ଦେଖୁନ୍, ଯେନ୍ଟା ନେବେ 4800। 4800। ତାପରେ ଗୁଟେ ମିଲନଟେ ଦେଖମା। ଦେଖୁନ୍, ମିଲନ। ଦାଦା ସେ ଥାନ ବାଇ ଦେଇଛେ, ଯେନ୍ ସିଲାଲେ ଯେନ୍ତା ଟାଇପର ଖୁଜୁଥିସନ୍ ଦେଖୁନ୍, ଏଟା ମିଲନ ଡିଜାଇନ। ତାର ଏଇଟା ଆଞ୍ଚଲ, ବ୍ଲାଉଜ ପିସ୍ ନା ଆସେ। ଆଉ ତାର ଏଇଟା ବଡିଟା। ବଡି ଦେଖୁନ୍। ମାତ୍ର 5000 ଟଙ୍କା। ଦେଖୁନ୍, 5000 ଟଙ୍କାରେ ଦେଖୁନ୍ ଶାଢ଼ୀ କେତେ ବଢ଼ିଆ ମିଲନ ଡିଜାଇନର, କେତେ ସୁନ୍ଦର ଦିଶୁଛେ କଲେକ୍ସନଟା ଦେଖୁନ୍, ଆପଣମାନେ ନେଇ ପାରବେ। ଷ୍ଟାର ସପ୍ଟା। Blouse piece work. Blouse piece work star ସପ୍ଟା। ଡବଲ ଷ୍ଟାର ସପ୍ଟାରେ ଅଛେ। ବ୍ଲାଉଜ ପିସ୍ ୱାର୍କ ବି ଅଛେ। ହଁ। ଦେଖୁନ୍ ଆଞ୍ଚଲ। ଏଟା ତାର ଆଞ୍ଚଲ, ଏଟା ବ୍ଲାଉଜ ପିସ୍ ୱାର୍କ ଆଏବା। ମାତ୍ର 6000 ଟଙ୍କା। ଦେଖୁନ୍, 6000 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ ଥିଲା ଷ୍ଟାର ସପ୍ଟା ଶାଢ଼ୀ, ଆପଣମାନେ ନେଇ ପାରବେ। ଏଟା ଗୁଟେ ଦେଖୁନ୍ ଶାଢ଼ୀ। ମାତ୍ର 3500 ଟଙ୍କା। ଦେଖୁନ୍, 3500 ଟଙ୍କାରେ ଦେଖୁନ୍ ଆଞ୍ଚଲ। 3500। 3500 ଟଙ୍କାରେ ଦେଖୁନ୍, ଆପଣମାନେ ମଗେଇ ପାରବେ। ଏଟା ଗୁଟେ ଦେଖୁନ୍। Blouse piece work. Blouse piece work ଏଟା। ୱାର୍କ। ହଁ। ଶାଢ଼ୀ ପିନ୍ଧିଦେବେ ହେଲେ ପୁରା ଟନାଟନ କରୁଥିବ। ଆଉ ପାଞ୍ଚ ଲୋକ ପଚରାବେ ବି ହେନ୍ତା କଲେକ୍ସନ ଏଇଟା। ବ୍ଲାଉଜ ପିସ୍ ୱାର୍କ ଆଏବା। ହଁ। ଏମିତି ବ୍ଲାଉଜ ପିସ୍ ୱାର୍କ ଆଏବା। ହଁ। ମାତ୍ର 6000 ଟଙ୍କା। ମାତ୍ର 6000 ଟଙ୍କାରେ ଦେଖୁନ୍, ଆପଣମାନେ ଏଇଟା ମଗେଇ ପାରବେ। ବହୁତ ହି ସୁନ୍ଦର ଲାଗଲା। ଏମିତି ତ ବହୁତ ଭରିଛେ ମୋର ପାଖେ, ନୂଆ ନୂଆ ଡିଜାଇନ, ନୂଆ ନୂଆ ୟୁନିକ୍ ୟୁନିକ୍ ଶାଢ଼ୀ। ଖାଲି ଖଣେ ଖଣେ ଦେଖାଲେ ବି ଅଧା ଘଣ୍ଟା ଭିଡିଓ ହେବା, ଏତ୍କି କଲେକ୍ସନ ଅଛେ ବାବୁ। ଦେଖୁନ୍, ମାତ୍ର ଇଟା ପଡ଼ିଯିବା 5000 ଟଙ୍କା। 5000 ଟଙ୍କାରେ ଦେଖୁନ୍, ୟେଲୋ କଲର ଅଛି, ବହୁତ କମ୍ ଆଏସି ଦେଖବାର୍ ଲାଗି କଲର। ଦେଖୁନ୍, 5000। 5000। ତାପରେ ଆଉ ଟିକେ ହେଭି ନିକେ ଯିମା। ତାର ଟିକେ ଅପଗ୍ରେଡ। ଦେଖୁନ୍। ଛଅ ଧଡ଼ି ସିଙ୍ଗଲ ସପ୍ତା। ଛଅ ଧଡ଼ି ସିଙ୍ଗଲ ସପ୍ତା। ଖୁଜୁଥିଲେ ବି ନାଇଁ ମିଲେ ରେଟ୍। 6500। 6500ରେ? 6500। ଦେଖୁନ୍, 6500 ସିଙ୍ଗଲ ସପ୍ତା ଛଅ ଧଡ଼ି ବାଲା। ଛଅ ଧଡ଼ି ବାଲା। ଇଟା ଗୁଟେ ଦେଖୁନ୍। ଇଟା ବି ଛଅ ଧଡ଼ି ଏ। ନାଇଁ ହୋ, ଇଟା ସାତ ଧଡ଼ି ଏ। ସାତ ଧଡ଼ି। ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ, ସାତ। ସାତ ଧଡ଼ି। ସାତ ଧଡ଼ି। ଆଉ କଲର ଦେଖୁନ୍, କପଡ଼ାକେ ଦେଖୁନ୍, କେନ୍ତା ଲାଗୁଛେ। ଇଟା ଆଞ୍ଚଲ। ଇଟା ଆଞ୍ଚଲ ଅଛେ। ମାତ୍ର 7000 ଟଙ୍କା। ସାତ ଧଡ଼ି, 7000। 7000, 7000। ସେ ଡବଲ ସପ୍ତା ଅଛେ ଦେଖୁନ୍। ହଁ। ବହୁତ ବଢ଼ିଆ ଲାଗୁଛେ କଲେକ୍ସନ ମାନେ, ଜବରଦସ୍ତ ଲାଗୁଛେ। ତାପରେ ଇଟା ଗୁଟେ ଷ୍ଟାର ସପ୍ତା ଦେଖୁନ୍। ଟ୍ରିପଲ ଷ୍ଟାର ସପ୍ତା। ଟ୍ରିପଲ ଷ୍ଟାର ସପ୍ତା। ସିଙ୍ଗଲ ଗୋଟେ ନୁହେଁ, ଟ୍ରିପଲ। ଦେଖୁନ୍। ଦେଖୁନ୍। ଆଞ୍ଚଲ। ଏଟା ବଡି। ଆଉ ବଡି ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଟ୍ରିପଲ ଷ୍ଟାର ସପ୍ତା। ତାର ବ୍ଲାଉଜ ପିସ୍। Blouse piece. ମାତ୍ର 9000 ଟଙ୍କା। 9000 ଟଙ୍କାରେ ଦେଖୁନ୍ ଟ୍ରିପଲ ଷ୍ଟାର ସପ୍ତା ଶାଢ଼ୀ। ଦେଖୁନ୍, ଇଟା ଗୁଟେ ବି ଅଛେ। ଯେନ୍ ଆଗରୁ କହିଥିଲି, ହଁ। ଛଅ ଧଡ଼ି, 6.5। ସିଙ୍ଗଲ ସପ୍ତା। ଏଟା ଦେଖୁନ୍ ଆଞ୍ଚଲ। ଏହା ତାର ଆଞ୍ଚଲ। ମାତ୍ର 6500। 6500 ଦେଖୁନ୍, ସିଙ୍ଗଲ ସପ୍ତା ଶାଢ଼ୀ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍। ଆଇର ଶାଢ଼ୀ ଯେନ୍ଟା ଦେଖଲେ ହେଟା ପସନ୍ଦ। ବିଚିତ୍ରାପୁରୀ। ବହୁତ ଲୋକ ବିଚିତ୍ରାପୁରୀ ଶାଢ଼ୀ ଖୋଜୁଥିଲେ, ଦେଖୁନ୍, ସ୍ପେଶାଲ ଆପଣଙ୍କର ଲାଗି ଆସିଗଲା ଦେଖୁନ୍, ୟେଲୋ କଲରରେ। ଏଟା ଗୁଟେ ମାଛ ଧଡ଼ିରେ ଫେର୍ ଅଛେ। ମାଛ ଧଡ଼ିରେ ବି ଅଛେ। ଏଟା ଦେଖୁନ୍ ଆଞ୍ଚଲ। ଆଉ ବହୁତ ଲୋକ ଖୋଜସନ୍ ବ୍ଲାଉଜ ପିସ୍ ବିଚିତ୍ରା। ମ୍ୟାଚିଂ ବ୍ଲାଉଜ ପିସ୍ ଦେଖୁନ୍, ପୁରା ଆକୁରେଟ ମ୍ୟାଚିଂ ବ୍ଲାଉଜ ପିସ୍। ଆଉ ଫେର୍ ମାଛ ଧଡ଼ି ହେଇଛେ ସେ ୱାର୍କରେ। ମାତ୍ର 6000। 6000ରେ ବ୍ଲାଉଜ ପିସ୍ ଥିଲା ବିଚିତ୍ରାପୁରୀ ଦେଖୁନ୍। ହଁ। ବିଚିତ୍ରାପୁରୀରେ ବ୍ଲାଉଜ ପିସ୍ ନା ଆସେ, ହେଲେ ଇ ଶାଢ଼ୀରେ ଇନୁ ବି ଅଛେ, କଲର ଅଛେ, ଲାଲ କଲର ଅଛେ, ବ୍ଲୁ କଲର ଅଛେ। ଇଟା ସିଙ୍ଗଲ ଷ୍ଟାର। ଏଟା ବି ସିଙ୍ଗଲ ଛଅ ଧଡ଼ି। ଛଅ ଧଡ଼ି ବାଲା। ମାତ୍ର 6.5। ମାତ୍ର 6500 ଟଙ୍କା ପଡ଼ବା, ଯେନ୍ ମାନେ ବି ନେବେ। 6.5। 6.5। ମୋର୍ ପାଖେ ଯେନ୍ଟା ବାହାରୁଛେ ମୁଇଁ ଦେଖାତେ ଯାଉଛେ। ଫିର୍ ବି ତାକର ଦେଖୁନ୍ ଏତ୍କି କଲେକ୍ସନ ଅଛେ ଯେ ଆମେ କେଭେ ଗୁଟେ ଭିଡିଓରେ କଭର ହିଁ କରି ନା ପାରୁ। ଆପଣ ମାନେ ଷ୍ଟୋରକେ ଭିଜିଟ କରବାର ହିଁ ପଡ଼ବା। ଦେଖୁନ୍। ଏଟା ଯେତେ ବାହାର କରିଥିଲୁ, ତାର ନୁ ଅଧିକା ଭିତରେ ଢୁକେ ସାଇଲୁ। ହଁ, ଆଜି। ରେକ୍‌କେ ଖାଲି ନାଇଁ କରୁ। ଏଟା ଦେଖ। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲରେ ବି ଦେଖୁନ୍ ସପ୍ତା ଡିଜାଇନ ଅଛେ। ଏଟା ତାର ଧଡ଼ି ବି ୟୁନିକ୍ ହେ। ତାର ପରେ ତାର ଇନୁ ଆଉ ଗୁଟେ କାମ ଅଛେ, ବ୍ଲାଉଜ ପିସ୍ କେତେ ହେଭି ୱାର୍କ ଅଛେ। ହେଭି ୱାର୍କ ଅଛେ, ଫେର୍ ସପ୍ତାର ବି କାମ ଅଛେ। ଗୁଟେ ଅଲଗା ଲାଗଲା ଏଟା ଦେଖୁନ୍, ଏଟା ଖୁଜବେ ଏଇ ଶାଢ଼ୀ ମାନେ ଏତ୍କି ଡିମାଣ୍ଡ ହେବା ଯେ ଯାହା ହେଲେ ବି ନା ପୁରେ ଦେଖୁନ୍। ମାତ୍ର 8500 ଟଙ୍କା। 8500। ଜଣା ଯାଉଛି ଯେନ୍ କାମ ହେଇଯାଇଛି, ଏଟା ପୁରା ହାଇ ଲେଭେଲ, ହାଇ କ୍ୱାଲିଟିର ଶାଢ଼ୀ। ଏଟା ନୂଆଖାଇରେ ପିନ୍ଧିଦେବେ ବେଲେ ପଚରାବେ। ସାତ ଧଡ଼ି, 7000। ଫେର୍ ଯେ ଗୁଟେ ଦେଖେଇଥିଲା ହେତାର ନା, ତାର କଲର ଅପସନ୍। ହଁ, କଲର ଅପସନ୍। ହଁ, ଏଟା ପୁରା ନାଇଁ ଖୁଲୁନ୍ ନା, ହେତ୍କି। ସାତ ଧଡ଼ି, 7000। ଏଟା ଦେଖୁନ୍ ଆଞ୍ଚଲ। ପୁରା କପଡ଼ା ବି ଫାଇନ୍ ଆଇବା, ହେନ୍ତି ନାଇଁ କି ହଲକା ଦମା ବୋଲି। ତାପରେ ଆଉ ଗୁଟେ ଷ୍ଟାର ସପ୍ତା ଦେଖୁନ୍। ଟ୍ରିପଲ ଧଡ଼ି। ଟ୍ରିପଲ ଷ୍ଟାର ସପ୍ତା। ଟ୍ରିପଲ ଷ୍ଟାର ସପ୍ତା। ଦେଖ। ଏଟା ଦେଖୁନ୍ ଆଞ୍ଚଲ। ଏଟା ହେଲା ତାର ପୁରା ମାତ୍ର 9000। ଏଟା ଗୁଟେ ଦେଖୁନ୍, ମିଲନ। ପେରେ ପେରେ ମଡେଲ ଅଛେ, ଦେଖୁନ୍ ମିଲନ। ଦେଖୁନ୍। ଯେନ୍ ମାନେ ଭିଡିଓ ପୁରା ଦେଖିବେ, ହଁ, ସେମାନେ ଜାନି ପାରବେ। କଲେକ୍ସନଟା କାଣା ହେଇଛେ। ଦେଖୁନ୍, ଏଟା ବି ବ୍ଲାଉଜ ପିସ୍ ୱାର୍କ। ମାତ୍ର 8500। 8500 ଟଙ୍କାରେ। ଏଟା ଗୁଟେ ଦେଖୁନ୍, 6500। 6500 ଦେଖୁନ୍, ସିଙ୍ଗଲ ସପ୍ତା। ତାପରେ ଡବଲ ଷ୍ଟାର ସପ୍ତା। ଏଟା ମାତ୍ର ଡବଲ ଷ୍ଟାର ସପ୍ତାରେ ଅଛେ। ଫେର୍ ପରଭା ଡିଜାଇନ ଅଛେ। ପରଭା ଡିଜାଇନରେ ଅଛେ। ଦେଖୁନ୍ ଆଞ୍ଚଲ। ଏଟା ଆଞ୍ଚଲ। ଏଟା ତାର ବଡି ପୁରା। ଏଟା ବଡିଟା ଦେଖୁନ୍। ବଢ଼ିଆ ଲାଗୁଛେ କଲେକ୍ସନଟା। ଏଟା ମାତ୍ର 8500 ଟଙ୍କା। 8500ରେ? 8500। ଦେଖୁନ୍, କେତେ ଶସ୍ତାରେ ମିଲୁଛେ ଦେଖୁନ୍, ଷ୍ଟାର ସପ୍ତା ଶାଢ଼ୀ ମାନେ। ଏଟା ଗୁଟେ ମୁଇଁ ଶାଢ଼ୀ ଦେଖଉଛେଁ। ମୁଇଁ ଏଥିର୍ ରେଟ୍ ନାଇଁ କହେ। ଯାର ରେଟ୍ ଜାନବାର ଥିବା, ଏଟା ହାତୀ ଶାଢ଼ୀ କହେସନ୍। ଆଉ ବହୁତ ବଡ଼ ଡିଜାଇନ ଏଟା ବି। ବହୁତ ବଡ଼ ଡିଜାଇନ ହେ। ଶାଢ଼ୀଟା ଖାଲି ଦେଖୁନ୍। ଦେଖୁନ୍, ଆଞ୍ଚଲ। ଆଞ୍ଚଲ ବି ଦେଖୁନ୍, ପୁରା ୟୁନିକ୍ ଲାଗବା। ଆଉ ଇତାର ପୁରା ଇଂଲିଶ କଲରରେ ହିଁ ଆଏସି ସବୁ। ଇ ଶାଢ଼ୀ ମାନଙ୍କର କଲର। ହଁ, ଇ ଶାଢ଼ୀ ମାନଙ୍କର କଲର ଇଂଲିଶ କଲର ହିଁ ଆଏସି। ହଁ। ତାର ଆଉ ଗୁଟେ ମୁଇଁ ଦେଖେଇ ଦଉଛେଁ, ହଁ, କଲରଟେ। ଇଟା ବି ଇଂଲିଶ କଲର ହେ। ଆର୍ ଡିଜାଇନ ଦେଖୁନ୍, କେତେ ହେଭି ଲାଗୁଛେ। ଦୁଇ ପିସ୍ ଅଛେ। ଟିକେ ଜଲଦି ଜଲଦି ନେବେ, ଯେନ୍ ମାନେ ନେବେ, ଏ କଲର ଆର୍ ଡିଜାଇନ ମାନେ ବହୁତ ହି ଜଲଦି ବୁକିଂ ହେଇସି। ଦେଖୁନ୍ ଆଞ୍ଚଲ। ଏଟା ବି ଆଞ୍ଚଲ ଏମିତି ଅଛେ, ତାର ଏଟା ଆଉ ଗୁଟେ କଲର ଅଛେ। ତାପରେ ଆଉ ଗୁଟେ ମୁଇଁ ଦେଖଉଛେଁ। ଏଟା ଆମକୁସି ଡିଜାଇନ। ଇ ସବୁ ଯେନ୍ ଦେଖାଲି ଇ ତିନିଟା, ସବୁ ଇଂଲିଶ କଲର ମାନେ। ହଁ। ତାର କାଁ କଲର କେହି ବି କହି ନାଇଁ ପାରନ୍। କହି ନାଇଁ ପାରନ୍, କହ ବେଲେ। ହଁ। ଏନ୍ତା କଲର। ଦେଖୁନ୍ ଆଞ୍ଚଲ। ଦେଖୁନ୍, ଆଞ୍ଚଲ ଦେଖୁନ୍। ଆର୍ ସେ ଯେନ୍ ଆଞ୍ଚଲ ଦୁଇଟି ଥିଲା, ଏନ୍ତା ଆଞ୍ଚଲ ଅଛେ। ଏଟା ଆମକୁସି ଡିଜାଇନ। ଆମକୁସି ଡିଜାଇନ ଏଟା ଦେଖୁନ୍। ଏଟା ବି ବଡ଼ ଡିଜାଇନ, ବଡ଼ ଶାଢ଼ୀ ଏଟା, ଆପଣ ନେଇ ପାରବେ। ତାପରେ ଏଇଟା ଗୁଟେ ଦେଖମା। ବହୁତ ଫାଇନ୍ କ୍ୱାଲିଟିର। ଫାଇନ୍ କ୍ୱାଲିଟି ଦେଖୁନ୍, ଚଢ଼େଇ ମାନେ ବସିଛନ୍ କେନ୍ତା। ଚଉଡ଼ା ଧଡ଼ିରେ ଅଛେ। ଏଟା ଆଞ୍ଚଲ ଏ ତାର। ଏଟା ତାର ବଡି। ଏଟା ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନ। ମାତ୍ର 7500 ଟଙ୍କା। ଦେଖୁନ୍, କେଡ଼େ ବଡ଼ ଡିଜାଇନ, 7500 ଟଙ୍କା। ଦେଖୁନ୍, ଆପଣ ଏଟା ଘିନି ପାରବେ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ। ଡବଲ ଷ୍ଟାର ସବଟା, ତଲେ ଉପରେ। ଆର୍ ପାଞ୍ଚ ଧଡ଼ିର ଏଟା। ପାଞ୍ଚ ଧଡ଼ିରେ ଅଛି। ଏଟା ତାର ଆଞ୍ଚଲ, ଏଟା ତାର ବଡି। ବଡି, ଏଟା ଉଲ୍ଟା ଅଛି ଶାଢ଼ୀଟା, କିଛି ନା, ଏନ୍ତା ପ୍ରକାର ରହବା। କେତେ ବଢ଼ିଆ। ମାତ୍ର 9000 ଟଙ୍କା। 9000 ଟଙ୍କାରେ ଦେଖୁନ୍, ଆପଣ ଘିନି ପାରବେ। ଏଟା ଗୁଟେ ଦେଖୁନ୍। ଏଟା ଆଠ ଧଡ଼ିରେ ଅଛି। ଏନିମଲ ଶାଢ଼ୀ। ସ୍ୱାସ୍ତିକ ଷ୍ଟାର ସବଟା। ଦେଖୁନ୍, ଆଞ୍ଚଲ ଏନ୍ତି ଆଏବା। ବହୁତ ଲେଟେଷ୍ଟ ଆଞ୍ଚଲ ଆଏବା। ବଢ଼ିଆ ପୁରା ଅଛି। ଏଟା ଆଏବା। ଏଟା ତାର ବଡିଟା ଦେଖୁନ୍। ଲୋକ୍ ଭାବି ବି ନାଇଁ ପାରନ୍, 7500 ଟଙ୍କା। ଏଟା ଏଡ଼କି ବଡ଼ ଡିଜାଇନ ବି। 7500। 7500 ଦେଖୁନ୍, ପୁରା ଶସ୍ତା ଅଛି। ଦେଖୁନ୍, ଏଟା ଗୁଟେ ଶାଢ଼ୀ ଅଛେ। ପୁରା ଫାଇନ୍ କ୍ୱାଲିଟି ଅଛେ, ମାଛର ଇ କାମ ବି ୟୁନିକ୍ ଆଏବା ଅଲଗା ମାଛର ଅପେକ୍ଷା। ଏ ଦେଖୁନ୍, ଏଟା ତାର ଆଞ୍ଚଲ ବି ଆଏବା। ଏଟା ତାର ବଡିଟା। ଏଟା ତାର ବଡି ବି ଆସବା, ଦେଖୁନ୍, କିଛି ମାତ୍ର 9500। 9500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ବି ଗୁଟେ ପରଭା ଡିଜାଇନର ଷ୍ଟାର ସବଟା ଅଛେ। ପରଭା। ଆଉ ଟିକେ ୟୁନିକ୍ ଅଛେ। ହଁ, ଆଞ୍ଚଲ ଦେଖୁନ୍। ଦେଖୁନ୍। ଆର୍ ତାର ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ମାତ୍ର 9000 ଟଙ୍କା। ମାତ୍ର 9000 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ କଲେକ୍ସନ। ତାରପରେ ବୈତ ଡିଜାଇନରେ ଅଛେ। ବୈତ ଡିଜାଇନ ଦେଖୁନ୍, ଆର୍ କଲର କମ୍ବିନେସନ ଦେଖୁନ୍, ଏଟା ବି ହେଭି ଶାଢ଼ୀ ହେ। ଏ ନୂଆଖାଇର ସ୍ପେଶାଲ କଲେକ୍ସନ, ଏଟା ତାର ମାନେ ଯାତ୍ରା ତିହାରରେ ପିନ୍ଧଲା ଶାଢ଼ୀ ଏଟା ଦେଖୁନ୍। ଦେଖୁନ୍, ଦେଖୁନ୍, ଆଞ୍ଚଲ। ଏ ତାର ବଡିଟା। ଆର୍ ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ କଲେକ୍ସନଟା। ମାତ୍ର 8500 ଟଙ୍କା। ଦେଖୁନ୍, କେତେ ବଡ଼ ଡିଜାଇନ, 8500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖମା, ବେଶୀ କଲେକ୍ସନ ନାଇଁ। ଆଉ ବେଶୀ କଲେକ୍ସନ ନାଇଁ ନ, ଏଟା ଗୁଟେ ଫିର୍ ବି ଅଧା ଘଣ୍ଟାର ଭିଡିଓ ହେଲାନ, ଦେଖୁନ୍, ଆପଣ ଖାଲି ଆଇଡିଆ ଦଉଛନ୍ ଯେତିକି। ଆଉ ପାଞ୍ଚ ଛଅଟା ଶାଢ଼ୀ ଦେଖାମା। ଆଜ୍ ଟିକେ ୱେଟ୍ କରି କରି ଥିବେ କି କେଦାରନାଥ ଶାଢ଼ୀ ଲାଷ୍ଟକେ ଦେଖମା। ଲାଷ୍ଟକେ, ଆଜକା, ଆଜର ସ୍ପେଶାଲ ସରପ୍ରାଇଜ ଯେନ୍ଟା ଅଛେ। ଆଗର ଭିଡିଓରେ କହିଥିଲୁ ମୁଇଁ କେଦାରନାଥ ଶାଢ଼ୀ ଦେଖାମା ବୋଲିକରି, ସେଟା ଆସିଯାଇଛେ ଯୁଡ଼େ କଲର, ଯୁଡ଼େ ଡିଜାଇନରେ। ଦେଖୁନ୍, ଏଟା ମାତ୍ର 10,000 ଟଙ୍କା ପଡ଼ବା। 10,000 ଟଙ୍କା ୟୁନିକ୍। ପ୍ରିମିୟମ ଶାଢ଼ୀ, ଯେନ୍ଟା ତାର ମାନେ ହାଇ କ୍ୱାଲିଟି, ଶୋରୁମ କ୍ୱାଲିଟି। ମିଲନ ଶାଢ଼ୀ। ମିଲନ ଶାଢ଼ୀ ଦେଖୁନ୍। ପୁରା ନୂଆ ନୂଆ ଡିଜାଇନରେ ଅଛେ। ପୁରା ୟୁନିକ୍ ଲାଗବା। ଏଟା ଦେଖୁନ୍ ଆଞ୍ଚଲ। ଆର୍ ବଡି ଦେଖୁନ୍, କେତେ ବଢ଼ିଆ ବଡି ଦେଖୁନ୍। ମାତ୍ର 8200 ଟଙ୍କା। 8200 ଟଙ୍କାରେ? 8200। ଏଡ଼କି ବଢ଼ିଆ ମିଲନ ଡିଜାଇନ। ହଁ। ଏଟା ଗୁଟେ ଡବଲ ଷ୍ଟାର, ସିଙ୍ଗଲ ଷ୍ଟାର ସବଟା ଅଛେ। ଏଟା ତାର ଆଞ୍ଚଲ ଅଛେ। ତାର ବଡିଟା ଅଛେ। ଏଟା ତାର ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ସିଙ୍ଗଲ ଷ୍ଟାର। ଭାବି ବି ନାଇଁ ପାରନ୍, ଏନ୍ତି ରେଟଟେ କହେମି ଯେ। କେତେ ଆସେ? 7000 ଟଙ୍କା। ସିଙ୍ଗଲ ଷ୍ଟାର ସବଟା 7000? 7000 ଟଙ୍କା। ଦେଖୁନ୍, କେତେ ଶସ୍ତା ଅଛେ, ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଆପଣ ନେଇ ପାରବେ। ଏଟା ଗୁଟେ ମିଲନ ଅଛେ। ମାଛ ଧଡ଼ିରେ ଅଛେ। ବ୍ଲାଉଜ ପିସ୍ ୱାର୍କ ବି ବାହାରି ଗଲାନ। ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଏଟା ତାର ବଡିଟା। କେତେ ବଢ଼ିଆ ଲାଗୁଛେ। ଏଟା ତାର ବ୍ଲାଉଜ ପିସ୍ ୱାର୍କରେ ଅଛେ। ମାତ୍ର 9500 ଟଙ୍କା। Blouse piece work ଥାଇକି 9500 ଟଙ୍କାରେ ଦେଖୁନ୍। ଏଟା ଗୁଟେ ମିଲନ ଶାଢ଼ୀ ଦେଖମା। ତାରପରେ, ଇତାର ପରେ କେଦାରନାଥ ଶାଢ଼ୀ। କେଦାରନାଥ ଶାଢ଼ୀ ଦେଖମା, ଫାଇନାଲ କଲେକ୍ସନ ଆଜିର। ଏଟା ବି ଦେଖୁନ୍, ମିଲନ ଡିଜାଇନଟେ ଅଛେ। ଏ ଦେଖୁନ୍ ଆଞ୍ଚଲ, ଏଟା ହେଲା ତାର ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ କଲେକ୍ସନଟା, ମିଲନ ଡିଜାଇନ। 7500 ଟଙ୍କା। ମାତ୍ର 7500 ଟଙ୍କାରେ। ତାପରେ ଆମର ଆଖରି ଯେନ୍ ଆସିଗଲା, କେଦାରନାଥ ଶାଢ଼ୀ, ଦୁଇ ପିସ୍ ଯୁଡ଼େ କଲରରେ ଆସିଯାଇଛେ। ହଁ। ଦେଖୁନ୍। କେଦାରନାଥ ଶାଢ଼ୀ ଦେଖୁନ୍। କେନ୍ସି ଜାଗାରେ ଦେଖି ନାଇଁ ଥିବେ ଇ ଶାଢ଼ୀଟା। ଫାର୍ଷ୍ଟ ଟାଇମ୍ ଇନ ହିଁ ଲଞ୍ଚ ହେଲା ଦେଖୁନ୍, କେଦାରନାଥ ଶାଢ଼ୀ ଦେଖୁନ୍। ତାର ଆଞ୍ଚଲଟା ତ ପହଲା ଦେଖୁନ୍ କେନ୍ତା ପୁରା ସେ ପର୍ବତ, ବରଫିଲା ପାହାଡ଼ ଅଛେ। ବରଫିଲା ପାହାଡ଼ ଦେଖୁନ୍ ଆଞ୍ଚଲ। ଆଉ ବଡିରେ ଦେଖୁନ୍। ଇଟା ଦେଖୁନ୍। କେଦାରନାଥ ଶାଢ଼ୀ, ଯଦି ଇଟା କମ୍ପିଟିସନରେ ଯିବା ବେଲେ ପ୍ରାଇଜ୍ ଜିତିକରି ଆଇବା। ଦେଖୁନ୍, ଏନ୍ତା ଶାଢ଼ୀ ଏଇଟା। କେଦାରନାଥ ମନ୍ଦିର ଅଛେ, ଏଟା ଗୁଟେ କଲର ଅଛେ। ତାପରେ ଇଟା ଗୁଟେ କଲର। ଇଟା ଗୁଟେ କଲର ଅଛେ, ଦେଖୁନ୍। କେଦାରନାଥ ଶାଢ଼ୀ ଦେଖୁନ୍, ଆଜିର ସ୍ପେଶାଲ କଲେକ୍ସନ ନୂଆ। ମୁଇଁ ତ ଏତ୍କି ଗ୍ୟାରେଣ୍ଟି ଦେମି। ହଁ। ଇ ଶାଢ଼ୀଟା କେହି ଇହାଛିନ୍ ତକ୍ ନାଇଁ ବାହାର କରି। ନାଇଁ ବାହାର କରିଦେବେ। ଦେଖୁନ୍, ଫାର୍ଷ୍ଟ ଟାଇମ୍ ଇଟା ଲଞ୍ଚ ହେଇଛେ କେଦାରନାଥ ଶାଢ଼ୀ। ଇଟା ଦେଖୁନ୍, ଆଞ୍ଚଲରେ ଇଟା ଅଲଗା କଲର ଅଛେ, ହେଇ ବରଫର ପାହାଡ଼। ଆଉ ବଡିରେ ବି ଦେଖୁନ୍, ପଛଆଡ଼େ ବରଫର ପାହାଡ଼, କେଦାରନାଥ ମନ୍ଦିର। ବରଫର ପାହାଡ଼ ଅଛେ, ବାଦଲ ଅଛେ, ପୁରା କେନ୍ସି ବି ଫଟୋ ଦେଖୁନ୍, ପୁରା ସେମ୍ ଟୁ ସେମ୍ ଏନ୍ତି ହିଁ। ପୁରା ଏକ୍ଜାକ୍ଟ। ବୁନକରକେ ବି ତାରିଫ କରବା ପଡ଼ବା, ଯେନ୍ତା ବୁନି ହେଇଛେ। ମାଛ ଧଡ଼ି ଇଟା ଦେଖୁନ୍, ଦୁହି ସାଇଡ୍ ମାଛ ଅଛନ୍, ଦେଖୁନ୍ କେନ୍ତା ମଝିନୁ ଷ୍ଟାର ମାନବାର ପଡ଼ବା, ଦେଖୁନ୍ ହାଇ ଲେଭେଲ। ଧଡ଼ି ବି ୟୁନିକ୍ ଅଛେ। ୟୁନିକ୍ ଅଛେ କଲେକ୍ସନ। ଏଟାର ଯଦି ପ୍ରାଇସ୍ ଜାନବାର ଲାଗି ଫୋନ କରବାର ପଡ଼ବା ନାଇଁ? ପ୍ରାଇସ୍ ଜାନବାର ଲାଗି ଫୋନ କରବା। ପଡ଼ବା। ଆଉ ଏଇଟା ଦେଖୁନ୍, ଏତ୍କି କଲେକ୍ସନ ଅଛେ, ଫିର ବି ଆମେ ଖାଲି ଆଇଡିଆ ଦେବାର ଲାଗି କରିଛେ। ଦେଖୁନ୍, ଅଧା ଘଣ୍ଟାର ଭିଡିଓ ଦେବା, ଆଉ ସେଥିଲାଗି ବୋଲି ଦେଖୁନ୍, ଆଉ ଯଦି ଆଉ ତିନିଟା ଶାଢ଼ୀ ଦେଖେଇଦେମା କେଁ? ଆଉ ଅରିଜିନାଲ ପାଟ। ପାଟ ନେକ୍ସଟ ଭିଡିଓରେ ଦେଖେଇଦେମା, ବହୁତ ଲମ୍ବା ହେଲାନ। ଖାଲି ତିନିଟା, ଏଟା କଟନ ପାଟ ଏ। କଟନ ପାଟ ଦେଖୁନ୍, ଶୋ କରିଦେମା। ଟେରାକୋଟାର ଏଇଟା ଅଛେ। ଇତାର ବି ରେଟ୍ ଜାନବାର ଲାଗି ଆମର୍ ନିକେ ଫୋନ କରବେ, ବ୍ଲାଉଜ ପିସ୍ ୱାର୍କ ଅଛେ। ଟାଇମ୍ ହେଇଗଲାନ ବୋଲେ ହଡ଼ବଡ଼ିରେ ଦେଖଉଛୁଁ। ଆର୍ ଫୋନ କରି କରି ଆମକୁ କହେବେ। ପଚରେଇ ପାରବେ। ପଚରେଇ ପାରବେ। ତିନିଟା କଲର ଆସିଛେ ତାର। ହଁ, ଯାହାର ପ୍ରାଇସ୍ ଜାନବାର ଅଛେ, ଆପଣ ଫୋନ କରିକି ପଚରେଇ ପାରବେ। ଆଉ ଯଦି ଅନଲାଇନ ମଗାବାର ଲାଗି ଚାହୁଁଛେ, ପୁରା ଏତ୍କି ଚିପ୍ ରେଟ୍ ହେ, ହଁ। ଭାବି ନାଇଁ ପାର। ଭାବି ବି ନାଇଁ ପାର। ସ୍କ୍ରିନଶଟ କରବେ, ଅନଲାଇନ ଯେନ୍ ମାନେ ମଗାବାର ଲାଗି ଚାହୁଁଛନ୍, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗେଇ ପାରବେ, କି ଯଦି ତାଙ୍କର ଆଡ୍ରେସ ଜାନବାର ଲାଗି ଅସୁବିଧା ହେବା, ତାଙ୍କର ଆଡ୍ରେସ ଫେର୍ କହିଦେଉଛେ, ସମ୍ବଲପୁର, ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ସମ୍ବଲପୁର ନନ୍ଦପଡ଼ା। ଆଉ ଯଦି ବି ଜାନବାର ଲାଗି ଅସୁବିଧା ହେବା, ଫୋନ କରବେ କି ନାହେଲେ ଗୁଗଲରେ ବି ସର୍ଚ୍ଚ କରିପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଯେନ୍ ବେଲେ ସବସ୍କ୍ରାଇବ କରୁନ୍, ଆଉ ଭିଡିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଭିଡିଓ ଏଣ୍ଡ କର୍ମା, ଫେର୍ ନେକ୍ସଟ। ଜୟ ମା ସମଲେଇ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ବି ଫେର୍ ପହଞ୍ଚି ଗଲିନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରକେ। ଆଉ ତାଙ୍କର୍ ତ ଜାନିଥିବେ କେତେ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ, ପାଟ ଶାଢ଼ୀ, କେତେ ବଢ଼ିଆ ବଢ଼ିଆ କ୍ୱାଲିଟିର ମିଲି ଯାସି। ମାର୍କେଟ ସାରା ଖୋଜୁଥିବେ ଯେନ୍ କ୍ୱାଲିଟି ଶାଢ଼ୀ କାହିଁ ନାଇଁ ମିଲେ, ହେଲେ ଇନ ସେ ଶାଢ଼ୀ ମାନେ ମିଲି ଯାସି। ମନ ପସନ୍ଦର ସବୁ ପୁରା ଭେରାଇଟି ଏକ ସେ ଏକ କଲେକ୍ସନ ମାନେ ଆସି ଯାଇଛେ। ନୂଆଖାଇ ଯେହେତୁ ଆଗକେ ଆସୁଛେ, ଆପଣଙ୍କର ଯେନ୍ଟା ଡିମାଣ୍ଡ ଥିଲା ସେ ହିସାବର କଲେକ୍ସନ ଆଜିର ଭିଡିଓରେ ଦେଖମା। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲିବ ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକେ ଦେଖୁନ୍। ଆର୍ ଯେନ୍ ମାନେ ଫାର୍ଷ୍ଟ ଟାଇମ୍ ଆମର ଫେସବୁକ୍ ପେଜରେ ଦେଖୁଛନ୍ ବେଲେ ଆମର ଚ୍ୟାନେଲରେ ଏନ୍ତା ପ୍ରତ୍ୟେକ ଦିନ ଡେଲି ଭିଡିଓ ଅପଡେଟ୍ ହଉଛି, ସେଟା ଦେଖବାର୍ ଲାଗି ଆମର ଚ୍ୟାନେଲକେ ଫଲୋ କରୁନ୍ ଆଉ ଭିଡିଓକେ ସେୟାର କରୁନ୍, ଆଉ ୟୁଟ୍ୟୁବରେ ଯେନ୍ ମାନେ ଦେଖୁଛନ୍ ଚ୍ୟାନେଲକେ ସବସ୍କ୍ରାଇବ କରୁନ୍। ତ ଯାଉଁ ବିନା ଡେରି ଷ୍ଟାର୍ଟ କର୍ମା, ଦେଖମା ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ